ଭେରାଇଟି ଦେଖୁନ୍। ଆଜ୍ଞା, ଭ୍ୟାକ୍ସିନେସନ୍ ହେଇଛେ ଏବେ? ନାଇଁ ହେବା, କାଲି ପରେ କର୍ମା ଏକ। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜି ମୁଇଁ ଆସିଛେଁ ଶଙ୍କରା, ଯେନ୍ଟାକି ଆମର୍ ବିନକାନୁ 8-10 କିଲୋମିଟର ପାଖାପାଖି ଅଛି, ପ୍ରଧାନ ଆଜ୍ଞାଙ୍କର ଘରକେ। ଆଉ ତାଙ୍କର୍ ଘରେ ବହୁତ ପ୍ରକାର ବର୍ଡସ୍ ଅଛନ୍, ଡଗ୍ ବି ଅଛନ୍, ବହୁତ ପ୍ରକାର ଭେରାଇଟି ଭେରାଇଟି ସବୁ କିଛି ଅଛେ ତାଙ୍କର୍ ପାଖେ। ମୁଇଁ ସବୁ କିଛି ଦେଖାମି। ଆଉ ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରି ତ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଆଉ ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖୁନ୍। ଚାଲୁନ୍, ଗୁଟ୍ ଗୁଟ୍ କରି ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ସବୁ ବତଉଛେଁ ଆଉ ସବୁ ଦେଖଉଛେଁ ଆପଣମାନଙ୍କୁ। ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ଆପଣଙ୍କର ନାଁଟା? ମୋର୍ ନାଁ ଅଭୟ କୁମାର ପ୍ରଧାନ। ଆଜ୍ଞା, ଶଙ୍କରା। ତ ଆଜ୍ଞା, ଇ ଯେନ୍ ଆପଣ ରଖିଛନ୍, ଇଟା ବଜିସ ଅଛେ ଆପଣଙ୍କର ପାଖେ। ଆଜ୍ଞା। ଆଜ୍ଞା, ଏଟା କେଭୁ ଆପଣ ରଖିଲେନ? ଇଟା ମୋର୍ ସଉକି ତ ଛୋଟ୍ ଦିନରୁ ପୁରା। ମୁଇଁ ମେଟ୍ରିକ୍ ପରେ ପରେ ଏଇ ଜୀବଜନ୍ତୁ ଉପରେ ଯେତେବେଳେ ବଡ଼ ହେଲି ରଖି ବସିଲି, ନାହେଲେ ଛୋଟ୍ ଦିନୁ ମୋର୍ ସଉକି ଅଛେ। ଆଜ୍ଞା, ଆଜ୍ଞା। ଆର୍ ଛୋଟ୍ ଦିନୁ ରଖି ଆଉଥିଲି ମୁଇଁ। ଦେଶୀଟା ନୁ ଆରମ୍ଭ କରିଥିଲି। ଆଜ୍ଞା, ଆଜ୍ଞା। ଟିକେ ଟିକେ ଜାନଲା ପରେ ବିଦେଶୀ ଆଡ଼କେ ଗଲୁ। ଆଜ୍ଞା। ଆଜ୍ଞା, ଏଟା ଉପରେ ଆମର୍ ଦେଶୀ ପାରା ଅଛନ୍? ଦେଶୀ ନାଇଁ, ଏଟା ହଉଛନ୍ ଉଡ଼ାଣ ପାରା। ଉଡ଼ାଣ ପାରା? ହଁ। ଆଜ୍ଞା, ଆଜ୍ଞା। ଆଉ ଏଟା ବଜିସ୍ ଆଉ ଜାଭା ଅଛନ୍? କକଟେଲ୍। ଇ ସାଇଡ଼୍ରେ କକଟେଲ୍ ଅଛନ୍? ହଁ। ଆଜ୍ଞା, ଆଜ୍ଞା। ଆଜ୍ଞା, ଆପଣଙ୍କ ପାଖେ ଯେନ୍ ଲାବ୍ରାଡର ଆର୍ ଜର୍ମାନ ସ୍ପିଜ୍ ଅଛେ, ଏମାନଙ୍କୁ ଆପଣ ରଖବାର୍ କେତେ ବରଷ ହେଲାନ ଫିର୍ ବି? ଇଟାକେ ହେଲା 2 ବରଷ, ଇଟାକେ ହେଲା। 2 ବରଷ? ହଁ। 2 ବରଷ ହେଲା, ଇଟା ଫାର୍ଷ୍ଟ ଛୁଆ ଦେଇଛେ ଇଟା। ଆଜ୍ଞା। ଆଉ ତାର ପପିଟେ ବି ଅଛେ ଆଜ୍ଞା? ହଁ, ପପିଟେ ଅଛେ। ଆଠଟା ଦେଇଥିଲା। ଆଠଟା ଦେଇଥିଲା? ହଁ, ଆଠଟା ଦେଇଥିଲା, ଆଉ ଗୁଟେ ଏଇଟା ରଖିଛେଁ, ଏଇଟା ଭଲ୍ କ୍ୱାଲିଟିଟା ବୋଲିକି ରଖିଛେଁ। ତ ଯାହାକେ ବି ଦରକାର ଥିବା, ଦେଖିପାରୁଥିବେ କ୍ୱାଲିଟି କେନ୍ତା ଅଛେ ଯେ। ତ ପ୍ରାଇସ୍ର କମ୍ ବେଶୀ ବି ହେଇଯାଇପାରେ, ହେଇ ବି ଯିବା। ଆଉ ଆପଣମାନେ ଯଦି ନେବାର୍ ଲାଗି ଚାହେଁବେ ତ ଡିସ୍କ୍ରିପସନ୍ରେ ଆଜ୍ଞାଙ୍କ ନମ୍ବର ଦେଇଦେମି, ଆପଣମାନେ କଣ୍ଟାକ୍ଟ କରିପାରବେ। ଆଜ୍ଞା, ଏଟା ଆପଣଙ୍କ ପାଖେ କେନ୍ଟା ଅଛେ ଏଟା? ଏଟା ସିଲକିନ୍ କୁକୁଡ଼ା ଏଟା। ସିଲକି? ହଁ, ଇଣ୍ଡିଆନ୍। ମେଲ୍ ଫିମେଲ୍ ଅଛନ୍? ମେଲ୍ ଫିମେଲ୍ ଅଛନ୍ ଏଟା। ଆଜ୍ଞା, ଆଜ୍ଞା। ଆଜ୍ଞା, ଏଇଟା ଠେକୁଆ? ହଁ, ରାବିଟ୍ ଏଟା। ମେଲ୍ ଫିମେଲ୍ ଅଛନ୍? ମେଲ୍ ଫିମେଲ୍ ଅଛନ୍। ଇଏ ଗୋଟେ ଛୁଆ ଦେଇଥିଲା, ଆଠଟା ଛୁଆ ଦେଇଥିଲା। ଆଠଟା ଛୁଆ ଦେଇଥିଲା? ହଁ, ମୋର୍ ସାଙ୍ଗମାନଙ୍କୁ ଦେଇ ଦୁଆ ଦେଲି। ଆଜ୍ଞା, ଆଜ୍ଞା। ଏଇଟା ହେଲେ କାଲି ଛୁଆ ଦେଇଛି। କାଲି ଛୁଆ ଦେଇଛି? ହଁ। ଦେଖିପାରୁଥିବେ ଆପଣମାନେ, ଏଇଟା ଗିନିପିଗ୍ର ଛୁଆ। ଆଜ୍ଞା, ଗୋଟେ ଛୁଆ ଦେଇଛି? ଦୁଇଟା। ଦୁଇଟା ଛୁଆ ଦେଇଛନ୍? ହଁ। ଦୁଇଟା ଛୁଆ, ମେଲ୍ ଫିମେଲ୍ ସବୁ କନଫର୍ମ ଥିବେ? ହଁ। ଆଜ୍ଞା, ଆଜ୍ଞା। ଆଜ୍ଞା, ଏଇ ଯେନ୍ ଆପଣ ରଖିଛନ୍, ଅଲ୍ ଟାଇପ୍ର ବର୍ଡସ୍ ଯେନ୍ ରଖିଛନ୍, ଡଗ୍ ବି ରଖିଛନ୍, ଆଉ ଏଇ ସାଇଡ଼୍ରେ ଆମର୍ ମେଣ୍ଢା ମାନେ ବି ଅଛେ। ତ ଆଜ୍ଞା, ଏଇ ଜାଗାଟା ଯେନ୍ ଅଛେ, କେତେ ସାଇଜ୍ର ଥିବା ଜାଗାଟା ପାଖାପାଖି? ଜାଗା ଏଟା କେତେ, 500 ଡିସମିଲ୍ ଖଣ୍ଡେ ଅଛେ। ଆଜ୍ଞା, ଆଜ୍ଞା। ଆପଣଙ୍କ ନିଜରଟା ସବୁ ନିଜର ହିସାବେ, ଆପଣଙ୍କ ନିଜର ସଉକ ହିସାବେ ଏଟା ରଖିଛନ୍? ହଁ, ସଉକିରେ ସବୁ। ଆଜ୍ଞା, ଆଜ୍ଞା। ତ ଆଜ୍ଞା, ସେ ସାଇଡ଼୍ରେ କାଣା କାଣା ଅଛେ? ସିଆଡ଼େ ଅଛନ୍, ଟର୍କି ଅଛନ୍, ପାରା ମାନେ ଅଛନ୍। ପାରା ମାନେ ଅଛନ୍? ହଁ। ଦେଖାବେ ଟିକେ, ଆସୁନ୍। ହଁ, ଏଇଟା ଗିନି ଫାଉଲ୍ ଦେଖୁନ୍। ଦେଖିପାରୁଥିବେ ଆପଣମାନେ, ଏଇଟା ଗିନି ଫାଉଲ୍, ଗୋଟେ ଗଞ୍ଜାଟେ ଅଛେ, ସିଆଡ଼େ କଡ଼କନାଥର ଫିମେଲ୍ ଅଛେ, ନାଇଁ କି ଆଜ୍ଞା? ମେଲ୍ ଫିମେଲ୍ ବୋଲେ ଅଲଗା ଅଛନ୍। ଆଜ୍ଞା। ମେଣ୍ଢା ମାନେ ବି ଅଛନ୍। ବତକ ମାନେ ବି ଅଛନ୍ ଆଜ୍ଞାଙ୍କର ପାଖେ। ରାଜହଂସ। ଏଟା କେନ୍ କୁକୁଡ଼ା ଆଜ୍ଞା? ଆନ୍ଧ୍ର ବ୍ରିଡ୍ ଫାଇଟର ଏଟା। ଆନ୍ଧ୍ର ବ୍ରିଡ୍ ଫାଇଟର। ହଁ। ଏଇଟା ଗୋଟେ ଆନ୍ଧ୍ର ବ୍ରିଡ୍। ଆଜ୍ଞା। ଏଇଟା ଗୋଟେ ଚକୁବାଲା। ଚକୁବାଲା। ଆଜ୍ଞା, ମାନେ ଅଣ୍ଡା ଦେସନ୍ କି ନାଇଁ? ହଁ, ଅଣ୍ଡା ଦେଇଛନ୍ ଏଦେ। ଅଣ୍ଡା ଦେଇଛନ୍? ହଁ। ଦେଖିପାରୁଥିବେ ଆପଣମାନେ, ଅଣ୍ଡା ବି ଦେଇଛନ୍। ଆଉ ବହୁତ ମେଣ୍ଟେନ୍ରେ ରଖିଛନ୍ ଆଜ୍ଞା, କାଏଁଯେ କି ସେଫାଲୁ ଇଫାଲୁ ତକ୍ ସବୁ ପ୍ରକାର ଯେନ୍ ବର୍ଡସ୍ ଅଛେ, ସବକୁ ଖାଇବାର୍ ଲାଗି ଆଜ୍ଞା, ଦିନ ସାରା ଖାଇବାର୍ ଲାଗି ଆପଣ ରଖିଦେଇଛନ୍ କି ଦେବାର୍କେ ପଡ଼୍ସି ଆପଣଙ୍କୁ? ନାଇଁ, ନିଜେ ଦେବାକେ ପଡ଼୍ସି। ନିଜେ ଦେବାକେ ପଡ଼୍ସି? ହଁ। ନା, ଆମର୍ ଘରର୍ ସମସ୍ତେ ସହଯୋଗ କରସନ୍, ମୁଇଁ ଥିଲା ବେଲେ। ଆଜ୍ଞା। ମୋର୍ ମିସେସ୍ ବେଲେ ଦେଇ ଲାଗସନ୍ ସେ। ଆଜ୍ଞା। ଆଜ୍ଞା, ଟର୍କିର ମେଲ୍ ଅଛେ, ନାଇଁ କି? ଏଟା ମେଲ୍ଟା ଅଛେ, ଫିମେଲ୍ଟା ଏବେ ମରିଗଲା ଫିମେଲ୍ଟା ଯେ, ମୁଇଁ ଫିମେଲ୍ ଦୁଇଟା ଆନ୍ମି ଭିତରେ। ଆଜ୍ଞା, ଆଜ୍ଞା। ଦେଖିପାରୁଥିବେ ଆପଣମାନେ, ଟର୍କି ବର୍ଡର ସାଇଜ୍ ଦେଖୁନ୍। ଇମାନେ ବର୍ଷେରେ 8 କେଜି ପାଖାପାଖି ହେଇଯାଏସନ୍। ଆଜ୍ଞା, କେତେ କେଜି ଥିବା ଇଫାଲା? ଏଇଟା 8 କେଜି ଅଛି। 8 କେଜି ଅଛି। ବୋଇଲେ ବର୍ଷେ ପାଖାପାଖି ଅଛି? ହଁ, ବର୍ଷେ ହେଲା। ଆଜ୍ଞା, ଆଜ୍ଞା। ଆଜ୍ଞା, ଏଟା କେତେ ପ୍ରକାର ପାରା ଅଛନ୍ ଇନ? ଏନେ ପାରା ଆକ୍ଚୁଆଲ ମାନେ 20-25 ପ୍ରକାରର ଥିଲେ, ଏବେ ଇ ଥଣ୍ଡାରେ ପାରା କେତେଟା ମରିଗଲେ ମୋର୍। ଆଜ୍ଞା। ଏବେ ଇଟା 8-10 ପ୍ରକାରର ପାରା ଅଛନ୍। ଇଟା ହଉଛେ ସିରାଜ। ଇଟା ସିରାଜ? ହଁ। ଆଜ୍ଞା। ସେଟା ହଉଛେ ସୁନ୍ଦରୀ। ସୁନ୍ଦରୀ। ସେଟା ହଉଛେ ଫେଣ୍ଟେଲ। ଫେଣ୍ଟେଲ। ସେଟା ହଉଛେ ନନ୍। ନନ୍। ତାପରେ ଅଛନ୍ ବୁମର ଅଛନ୍। ତାପରେ ରିଅଣ୍ଡ ଅଛନ୍। ଆଜ୍ଞା, ଇନ ଆମର ଦେଶୀ ପାରା କିହେ ନାଇନ ତ? ନାଇଁ, ଦେଶୀ ଗୁଟେ କି ଦୁଇଟା ରହିଯାଇଛନ୍। ଆଜ୍ଞା, ଆଜ୍ଞା। ଆଜ୍ଞା, ଏମାନଙ୍କର ଖାନା ପିନାରେ କେତେ ଖର୍ଚ୍ଚା ହେଇଯାଉଥିବା? ଖର୍ଚ୍ଚା ମାସକ ଏନ୍ତା 3-4 ହଜାର ଟଙ୍କା ଖର୍ଚ୍ଚା ହେସି। ଗହମ ଦିଆହେବା, ବାଜରା ଦିଆହେବା, ମକା ଦିଆହେବା, ବୋଲେ ଖର୍ଚ୍ଚା ଟିକେ ଲାଗ୍ସି ପାରା କର୍ନା। ବୋଲେ ଆଜ୍ଞା, ଏମାନଙ୍କର ରୋଗ ବା କିଛି? ହଁ, ରୋଗ ଟିକେ ହେସି, ଥଣ୍ଡା ଦିନେ ବହୁତ ରୋଗ ହେସି। ଆଜ୍ଞା। ଟିକେ ମେଡିସିନ୍ ଦେବାକେ ପଡ଼୍ସି। କେନ୍ କେନ୍ ମେଡିସିନ୍ ଦେବାକେ ପଡ଼୍ସି ଆଜ୍ଞା? ଆମେ ତ ମୁଖ୍ୟ ଭିମରାଲ ଦେସୁଁ, ଆଉ ଗୁଟେ ତାର୍ ଆଖି ଡ୍ରପ୍ ଲାଗି ଓଫ୍ଲୋକ୍ସାସିଲିନ୍ ଟିନିଡାଜୋଲ୍ ବୋଲି ଗୁଟେ ଆଖି ଡ୍ରପ୍‌ଟେ ଦେସୁଁ। ଆଖି ବେମାର୍ ପ୍ରାୟ ହେସି ତାକୁ। ଆଜ୍ଞା, ଆଜ୍ଞା। ଆଜ୍ଞା, ଏଟା କଡ଼କନାଥ? କଡ଼କନାଥ ଏଟା। ମେଲ୍ ଫିମେଲ୍ ଅଛନ୍? ମେଲ୍ ଫିମେଲ୍ ଅଛନ୍, ତାର୍ ମାଂସ କଲା, ଅଣ୍ଡା କଲା। ତାର୍ ସବୁ କିଛି କଲା, ବ୍ଲଡ୍ ବି କଲା। ହଁ। ଏମାନଙ୍କର ଯେତେବେଳେ ଚିକ୍ସଟା ବାହାରିସି, କେତେ କାଣା ରେଟ୍ ପଡ଼ିଯାଏସି ଆଜ୍ଞା? ଏଟା 300-400 ଟଙ୍କା ଏନ୍ତି ରହେସି। ସିଜନ୍ ଜାନିକରି ରେଟ୍ ବଢୁସି, କମୁସି, ନାଇଁ କି? ହଁ। ଆଜ୍ଞା, ଏଇଟା ଯେନ୍ ଅଛନ୍, ଏଇଟା କାଣା ଏଇଟା? ଏଇଟା ତିତେର୍, ଏଇଟା ଫାର୍ମ ତିତେର୍‌ଟା, ଏଇଟା ଦେଶୀ ନୁହେଁ ସେ। ଆଜ୍ଞା। ଫାର୍ମରେ ଏଇଟା ଗୁଟେ ବଡ଼ ଜାତିଆ ତିତେର୍‌ଟେ ଏଇଟା। ଆଜ୍ଞା, ଏଇଟା ମେଲ୍ ଫିମେଲ୍ ଅଛନ୍ ଦୁଇଟା? ମେଲ୍ ଫିମେଲ୍ ଅଛନ୍। ଛୁଆ ଦେଇଥିଲେ ମଝିରେ। ଆଜ୍ଞା। ତ ଏମାନଙ୍କୁ ସେପାରେଟ୍ ଆପଣ ରଖିଛନ୍? ହଁ। ଆଉ ଇ ସାଇଡ଼୍ରେ ଆଜ୍ଞା? ଏଇଟା ଡୋଭ୍। ଏଇଟା କେତେ ପ୍ରକାର ଅଛନ୍ କି ଗୁଟେ ଟାଇପ୍‌ର ହିଁ ଅଛନ୍? ନାଇଁ, ଏଇଟା ସବ୍ ବିଦେଶୀ ଡୋଭ୍ ମାନେ ଅଛନ୍ ଏଇଟା। ଆଜ୍ଞା। ଏଇଟା ଗୁଟେ ମୂଷାଟେ ଅଛନ୍। ଆ, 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 ଆ। ଆ, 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 ଆ। ଆଜ୍ଞା, ମୂଷାର ନାଁଟା କାଣା? ତାର୍ ନାଁ ଏଇଟା ଗୁଟେ ହ୍ୱାଇଟ୍ ମୂଷା କହୁଛନ୍ ଏଟାକେ। ଆଜ୍ଞା, ଆଜ୍ଞା। ଆଜ୍ଞା, ଆପଣ ଯେନ୍ ଧରିଛନ୍, ଗୁଟେ ଜର୍ମାନ ସ୍ପିଜ୍ ଅଛେ ଆଉ ଗୁଟେ ଲାବ୍ରାଡର ଅଛେ। ଲାବ୍ରାଡର ଅଛେ। ଆଜ୍ଞା, ମାନେ ସେଲ୍ ଲାଗି ଆଭେଲେବଲ୍ ଅଛନ୍? ହଁ। ବୋଇଲେ ଆଜ୍ଞା, ଏମାନଙ୍କର ଖର୍ଚ୍ଚା କେତେ ହେଇଯାଏସି? ଖର୍ଚ୍ଚା ମନ୍ଥଲି 700-800 ଟଙ୍କା ଖର୍ଚ୍ଚା ହେଇଯାଉଛି। ମନ୍ଥଲି? ଏ ପେଡିଗିରି ଖାଇବେ। ଆଜ୍ଞା। ପହେଲା ସେରେଲାକ୍ସ ଖାଉଥିଲେ, ଏବେ ପେଡିଗିରି ଖାଇଲେନ। ଆଜ୍ଞା, ଆଜ୍ଞା। ହଁ। ତ ଆଜ୍ଞା, ଯିଏ ନେବାର୍ ଲାଗି ଚାହେବା, ଆପଣଙ୍କୁ କଣ୍ଟାକ୍ଟ କରିପାରବା? ହଁ, କଣ୍ଟାକ୍ଟ କରିପାରବା। ତ ଆପଣମାନେ ଯିଏ ନେବାର୍ ଲାଗି ଚାହୁଁଛନ୍, ଆଜ୍ଞାଙ୍କ ନମ୍ବର ମୁଇଁ ଡିସ୍କ୍ରିପ୍ସନ୍ରେ ଦେଇଦେମି, ଆଜ୍ଞାଙ୍କୁ ଆପଣ କଲ୍ କରିପାରବେ। କ୍ୱାଲିଟି ବହୁତ ଭଲ୍ ଅଛେ, ରେଟ୍ରେ ବି କମ୍ ବେଶୀ ହେଇଯିବା ଆପଣମାନେ କଣ୍ଟାକ୍ଟ କଲେ। ଆଜ୍ଞା, ଇ ଡଗ୍ ରଖବାର୍ ଆପଣଙ୍କୁ କେତେ ବରଷ ହେଇଗଲାନ? ଇଟା ନାଇଁ, ମୁଁ ଡଗ୍ ତ ଛୋଟ ଦିନୁ ରଖୁଥିଲି। ଆଜ୍ଞା, ଆଜ୍ଞା। ବହୁତଟେ ଡଗ୍ ଥିଲେ, ମଝିରେ ମରି ମୁରା ଗଲେ। ଏବେ ଇଟାକେ 2 ବରଷ ହଉଛେ ଫିମେଲଟା। ଆଜ୍ଞା। ଏଟାକେ ବର୍ଷେ ହଉଛେ। ଆଜ୍ଞା। ଏଇଟା ଛୁଆ ଦେଇଛେ, ଏଇଟା ପହେଲା ଛୁଆ ଏଇଟା, ଇଏ ଲାବ୍ରାଡର ଛୁଆଟା ଦେଇଛେ। ଆଜ୍ଞା, ଭ୍ୟାକ୍ସିନେସନ୍ ହେଲାନି ଏମାନଙ୍କର? ନାଇଁ, ନାଇଁ ହେବାର୍, କାଲି କର୍ମା, କାଲି ପରଦିନ ଭ୍ୟାକ୍ସିନ୍ ହେଇଯିବା। ଆଜ୍ଞା। ପ୍ରଧାନ ଆଜ୍ଞାଙ୍କର ଘରେ ଯାହା ବି ଥିଲା ମୁଇଁ ଦେଖେଇଦେଲି। ଆର୍ ଏମାନଙ୍କର ଡଗ୍ଟା ଦେଖୁନ୍, ମୋର୍ ସାଙ୍ଗେ କେନ୍ତା ଖେଲବାର୍ ଲାଗି ହଉଛେ, ଆର୍ ପପିଟା ବି ଏ ସାଇଡ଼୍ରେ ଅଛି। ତ ଭିଡ଼ିଓ ଇନେ ହିଁ ଏଣ୍ଡ କର୍ମା। ଆଉ ଭିଡ଼ିଓ ଯଦି ଭଲ୍ ଲାଗବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଦେଖିପାରୁଥିବେ କେନ୍ତା ଖେଲୁଛନ୍ ମୋର୍ ସାଙ୍ଗେ। ଆଉ ଦେଖା ହମା ନେକ୍ସଟ ଭିଡ଼ିଓରେ। तब तक के लिए टाटा, बाय बाय।